ଖାଇବା ନେଇକି ଆସିଛି ଏଠି। ଦେଖନ୍ତୁ, ରୁଟି ଆଉ ଡାଲମା। ନମସ୍କାର ଭାଇ ଆଉ ଭଉଣୀମାନେ, ସ୍ୱାଗତ କରୁଛି ପୁଣି ଥରେ ମୋର ନୂଆ ଭିଡ଼ିଓକୁ। ତ ସାଙ୍ଗମାନେ, ସମୟ ହେଲାଣି ପାଖାପାଖି 10:10, ଆଉ ମୁଁ ଏବେ ଖାଇ ପିଇକି ସବୁ ରେଡ଼ି ହେଇଗଲିଣି। ଏବେ ଯାଉଛି କାମକୁ ଯିବି, ବାହାରିବି ବୋଲି ରେଡ଼ି ହେଉଛି, ମାନେ ଅଲରେଡ଼ି ରେଡ଼ି ହେଇଗଲିଣି, ଏବେ ବାହାରିବି ଆଉ। ତ ସାଙ୍ଗମାନେ, ମୁଁ ଏବେ ଫାଷ୍ଟ ବୁକିଂ ନେଇକି ଅଲରେଡ଼ି ଆସି ସାରିଲିଣି। ଆଉ ଏବେ ଛାଡ଼ିଲି ଆମର ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ନୀଳାଦ୍ରି ବିହାରର। ଏଇଟା ଦେଖନ୍ତୁ, ଏଇଟା ସରସ୍ୱତୀ ଶିଶୁ ବିଦ୍ୟାନର ବ୍ୟାକ୍ ଗେଟ୍। ତାକୁ ନେଇକି ଆସିଲି ଆମର ସରସ୍ୱତୀ ପାଖରେ ହିଁ। ତ ସାଙ୍ଗମାନେ, ମୁଁ ପହଞ୍ଚିଗଲିଣି ଏବେ ଆମର ବାୟାମ ମଠ ପାଖରେ ମୁଁ ଏବେ ଅଛି। ବହୁତ ସମୟ ହେଲାଣି ବୁକିଂ କରିଥିଲି, ଲାଷ୍ଟ ବୁକିଂ ଯାଇଥିଲି। ଟୋଟାଲ, ସରି, ଟୋଟାଲ ମୋର ବୁକିଂ ହେଇଛି ମାତ୍ର ଦୁଇଟା। ହଁ, ତ ଏବେ ଲଞ୍ଚ କରିବା, ଆଉ ସମୟ ହେଇଗଲାଣି, ଭୋକ ବି ଟିକେ ଟିକେ ଲାଗିଲାଣି। ଆଉ ତ ମୁଁ ଅଛି ଶହୀଦ ନଗରରେ, ଏଇଠି ଜଣେ ବିକୁଛନ୍ତି ପରଟା, ତ ତାଙ୍କ ପାଖରେ ଏବେ ଲଞ୍ଚ କରିବି। ତ ମୁଁ ଏବେ ଖାଇବା ନେଇକି ଆସିଛି ଏଠି। ରୁଟି ଆଉ ଡାଲମା। ତ ଏଇଠି ଦେଖନ୍ତୁ, ରୁଟି ଡାଲମା, ଦୁଇଟା ରୁଟି ଆଣିଛି। ଆଉ ଯଦି ଏତିକିରେ ନ ହେବ, ଆଉ ଦୁଇ ପିସ୍ ପଛରେ ଆଣିବି। ସବୁ ଖାଇକି ଦେଖିବି ଟେଷ୍ଟ କେମିତି ଅଛି ଏଠିକାର। ମୋବାଇଲ ଧରିଛି ବୋଲି ଇଏ ଛିଣ୍ଡେଇ ପାରୁନି, ତ ଛିଣ୍ଡେଇ ଦେଲି, ଖାଇବା। ତ ଏଇଠି ଟେଷ୍ଟ କରିବା ଏବେ। ଟେଷ୍ଟ ଭଲ ଅଛି। କେତେ ଟଙ୍କା ରେଟ୍ ମୁଁ ଜାଣିନି ଏପର୍ଯ୍ୟନ୍ତ। ପଇସା ଦେଲା ପରେ ମୁଁ ଲାଷ୍ଟକୁ କହିବି ଏଇଟା କେତେ ଟଙ୍କା ଆଣିଛି। କିନ୍ତୁ ଟେଷ୍ଟ ଭଲ ଅଛି। ତ ସାଙ୍ଗମାନେ, ସେଇଠି ନା ସିମେଇ କ୍ଷୀରି ବିକ୍ରି ହେଉଥିଲା, ତ ମୁଁ ଏବେ ସିମେଇ କ୍ଷୀରି ଆଣିଛି ଆଉ ରୁଟି ଆଣିଛି, ସେଇଟା ବି ଟେଷ୍ଟ କରିବା କେମିତି ଲାଗୁଛି। ଦେଖନ୍ତୁ ଏଇଠି ସାଙ୍ଗମାନେ, ସିମେଇ କ୍ଷୀରି। ସିମେଇ କ୍ଷୀରି ବି ମସ୍ତ ଲାଗୁଛି। କ୍ଷୀରିରେ କ'ଣ ମିଶେଇଛନ୍ତି କହିପାରିବିନି, ମାନେ ଟିକେ ଆମର ଯେଉଁ ପେଜ ରହିଗଲା ପରେ ଯେମିତି ଟିକେ ମାନେ ଇଏ ଲାଗେ, ତ ସେଇଭଳିଆ ଟିକେ ମୋଟା ବି ଅଛି। ପେଜ ଯେମିତି ମୋଟା ଟିକେ ରହେ ରଖିଦେଲା ପରେ, ସେଇଭଳିଆ ଲାଗୁଛି, ବଢ଼ିଆ ଲାଗୁଛି। ମାନେ ନର୍ମାଲ୍ ମିଠା, ବେଶୀ ମିଠା ନୁହଁ କି ବେଶୀ କମ୍ ମିଠା ବି ନୁହେଁ, ନର୍ମାଲ୍ ମିଠା ଅଛି କ୍ଷୀରିର। ବଢ଼ିଆ। ତ ଏବେ ମୁଁ ସେଇଠୁ ଖାଇକି ଆସିସାରିଲିଣି। ଆଉ ଟୋଟାଲି ମାନେ ରୁଟି ଚାରିଟା, ରୁଟି ଟୋଟାଲ୍ ଛଅଟା, ଆଉ ତାପରେ ଡାଲମା, ତାପରେ କ୍ଷୀରି, ଟୋଟାଲ୍ ମିଶିକି ମାତ୍ର 50 ଟଙ୍କା ନେଲେ। ଖାଇବା ମାନେ ବହୁତ ବଢ଼ିଆ ହେଇଛି। ଛଅଟା ରୁଟି, ଡାଲମା, କ୍ଷୀରି ନା, ଦେଖିବାକୁ ଗଲେ ସଫିସିଏଣ୍ଟ, ପେଟ ପୁରା ଫୁଲ୍ ହେଇଗଲା 50 ଟଙ୍କାରେ। ନେକ୍ସଟ ଟାଇମ୍ ଯଦି ଏଇଠି ହେବ ସେଇଠି ହିଁ ଖାଇବା। ଆଉ କାହିଁକିନା ଏମିତି ଯଦି ମିଲ୍ ଯଦି ଖାଉଛି, ମିଲ୍ ବି 50, 60, 70 ଏମିତି। ଆଉ ସେଇଟା ବେଶୀ ଖରାପ ବି, ମାନେ ଏତେ ପ୍ରକାର ମସଲା ମିଶିଥାଏ ନା, ବହୁତ ପ୍ରକାର ମସଲା ରଖି ମାନେ ବନାନ୍ତି। ଆଉ ଖରାପ ଗୋଟେ ଗୋଟେ ଜାଗା, ଗୋଟେ ଗୋଟେ ହୋଟେଲରେ ତ ଏମିତି ବି ଖାଇଛି, ମାନେ କାଲିର ଜିନିଷ ଗୁଡ଼ା ବାସ୍ନା ହେଉଥିବ, ସ୍ମେଲ୍ ହେଉଥିବ, ବାସ୍ନା ତ ନୁହଁ, ସ୍ମେଲ୍ ହେଉଥିବ। ଆଉ ସେ ଜିନିଷ ବି ବହୁତ ଅବାଗିଆ ଲାଗେ। ତ ରୁଟି ଠିକ୍, ମାନେ ଏଇଟା ହେଉଛି ଫ୍ରେଶ୍ ଜିନିଷ, ଆଜି ରୋଷେଇ ହେଉଛି, ଆଜି ହିଁ ସରିଯାଉଛି। ତ ରୁଟି ହିଁ ଖାଇବା ଏବେ ଲଞ୍ଚରେ। ତ ଏବେ ସନ୍ଧ୍ୟା ହେଲାଣି, ମୁଁ ଏବେ ଯାଉଛି ଘରକୁ। ତାପରେ ଘରକୁ ଗଲା ପରେ ଆଉ ଗୋଟେ ଜିନିଷ, ଗୋଟେ ଜାଗାରୁ ଗୋଟେ ଜିନିଷ କିଣିବା ପାଇଁ ଯିବୁ, ସେଇଟା ଆପଣମାନଙ୍କୁ ଦେଖେଇବି ସେଠି ଘରେ ପହଞ୍ଚିଲା ବେଳକୁ। ତ ଚାଲନ୍ତୁ, ଏବେ ଯାଉଛୁ ଘର ଟିକେ। ଦେଖ, ଆମର ମ୍ୟାଡ଼ାମ୍ ଆଜି ପୁରା ୟେଲୋ ୟେଲୋ ଚୁନରି ମାରିଦେଇଛି। ସାଙ୍ଗମାନେ, ଆସି ମୁଁ ପହଞ୍ଚିଗଲି ଏବେ ଘର ପାଖରେ। ଆଉ ତ ଏବେ ଆଉ ଟିକେ ପରେ ସେ ଫୋନ୍ କରିନାହାନ୍ତି, ସେ ଯେଉଁ ଯାହାର କହିବି ସେଇଟା, ସେ ଫୋନ୍ କରିନାହାନ୍ତି। ସେ ଫୋନ୍ କଲେ 6ଟା ବେଳକୁ ବାହାରିବୁ। ଏବେ 5:45 ହେଇଛି, ଆଉ 6ଟା ବେଳକୁ ଆମେ ବାହାରିକି ଯିବୁ। ଆଉ ସେ ଫୋନ୍ କରିନାହାନ୍ତି, 6ଟା ବେଳକୁ ଫୋନ୍ କରିବେ। ତ ମୁଁ ଗୋଟେ ଜାଗା ଯିବାର ଅଛି। କି ଜାଗା ବା? ମୁଁ କହିବି, ସେଟା ସିକ୍ରେଟ୍ ଅଛି, ମୁଁ ଏବେ କହିବିନି। ଆମକୁ କହିବନି? ଏକା ଯିବ? କହିବି, ଭିଡ଼ିଓ ଦେଖିଦେବ। କାଲି ତ ଭିଡ଼ିଓ ଅପଲୋଡ଼ ହବ, ସେତେବେଳେ ଦେଖିଦେବ, ହଁ। ଆଜି ପାଇବନି। ହଁ। ଆଉ ସାଙ୍ଗରେ ପାୱାର ବ୍ୟାଙ୍କଟା ନେଇକି ଯାଇଥିଲି, ପାୱାର ବ୍ୟାଙ୍କଟା ସରିଯାଇଛି। ଥରେ ଚାର୍ଜ କଲେ ମୋର ପାଖାପାଖି 4 ଦିନ ପାଖାପାଖି ଯାଉଛି। ଏବେ ବି ହେଲେ ବି ଦେଖନ୍ତୁ, ଗୋଟିଏ ଲାଇଟ୍ ଜଳୁଛି। ଆଜି ଚାର୍ଜ ବସେଇଦେବି, ଆଜି ଚାର୍ଜ ବସେଇଦେଲେ ପାଖାପାଖି 4 ଦିନ 5 ଦିନ ପଳାଉଛି। ଏଇଠି ମୋ ମା ଆସିଗଲା। କେତେ ସୁନ୍ଦର ଏଇଠି ଦେଖ ଟିକିଲି ଲଗେଇଛି, ଏଇଠି ଲଗେଇଛି, ଏଇଠି ଲଗେଇଛି, ଏଇଠି ଲଗେଇଛି, ଆଉ ମୁଣ୍ଡରେ ଟିକିଲି ଲଗେଇଛି, ଏଇଠି କଜଳ ଲଗେଇଛି, ଏପଟେ କାହା ନଜର ନ ଲାଗିବ ବୋଲି ଗାଲରେ ଲଗେଇଛି ଟିକିଲି ନା କଜଳ। ଆଜି ଶୋଇଥିଲ? ଏ ଦେଖ, ଆଖିରେ ବି ଲଗେଇ ଦେଇଛି, କେତେ ସୁନ୍ଦର ଦେଖାଯାଉଛି। କିଏ ଦେଲା? ଏଟା ଗାଡ଼ିର ପଛଆଡ଼େ କାଲି ପଡ଼ିଥିଲା। ଏଇଟା ମୁଁ ପାଣି ବୋତଲ, ଏଇଟା ଟିକେ ସଫା କରିଦେବୁ। ସଫା କରିଦେଲେ ଘର ଭିତରକୁ ଯିବ। ତ ସାଙ୍ଗମାନେ, ଭିଡ଼ିଓକୁ ଏଇଠି ଏଣ୍ଡ କରୁଛି। ଆଶା କରୁଛି ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିଥିବ। ଆଉ ଯେଉଁ ଭିଡ଼ିଓଟା କହୁଥିଲି ଜିନିଷ ଗୋଟେ ଆଣିବା ପାଇଁ, ତ ସେଇଟା ମୋବାଇଲଟା ମୁଁ ଆଣିବା ପାଇଁ ଆଉ ଗୋଟେ ଭିଡ଼ିଓରେ କରିଦେବି, ସେଇଟା ଆପଣମାନେ ଦେଖିଦେବେ। ଆଉ ତ ଆଜିର ଭିଡ଼ିଓଟା ଏଇଠି ଏଣ୍ଡ କରୁଛି। ଆଶା କରି ଭଲ ଲାଗିଥିବ। ଭଲ ଲାଗିଥିବ ଭିଡ଼ିଓକୁ ଲାଇକ୍ କରିଦେବେ, ଚ୍ୟାନେଲ୍ ନୂଆ ଆସିଲେ ସବସ୍କ୍ରାଇବ୍ କରିଦେବେ। ପୁଣି ଥରେ ଦେଖା ହେବ ନୂଆ ଭିଡ଼ିଓରେ। ଜୟ ହିନ୍ଦ, ଜୟ ଭାରତ।